ହ୍ୟାଲୋ ଗାଇସ୍, ଆପଣମାନେ କେନ୍ତା ଅଛ? ଅଛେ ତ? ଭଲରେ ଥ, ଆଉ ମୁଇଁ ଗଲେ ଭଲରେ ଅଛେଁ। କାଲି ସରେଇ ମାନେ ପୁଡ଼ା ହେଇଥିଲା ଯେ ସବୁ ବାହାର କରା ହେଇଛେ। ଇଟା ସବୁ ଭଟାକେ ବହରା ହେଇଛେ। କାଞ୍ଜି ସରେଇ, ପାତଲି ସବୁ। ଆମର୍ ଜାଲି ସରେଇ କେନ୍ତା ଅଛେ, କମେଣ୍ଟ ଟିକେ କରବ। ଜାଲି ସରେଇ ଆରୁ ସରେଇ। ଅଖଣ୍ଡ ବୋଲି ପୁଡ଼ା ହେଇଛେ, କଲସ୍ ପୁଡ଼ା ହେଇଛେ, ପାତଲି ସରେଇ ସବୁ। ଆମର୍ ଅଖଣ୍ଡ କେନ୍ତା ଭଲ୍ ଦିଶୁଛେ ଯେ କମେଣ୍ଟ କରବ। କମେଣ୍ଟ କଲେ ଭଲ୍ ଲାଗ୍ବା ଆରୁ ଏନ୍ତା ଏନ୍ତା ଭିଡିଓ ମାନେ ବନେଇତେଲ୍ ଯିମି। ଆର୍ କାହା କାହାକେ ଦରକାର ସରେଇ, ପାତଲି, ଅଖଣ୍ଡ ମାନେ ଯେ କମେଣ୍ଟ କରବ ଆର୍ ଫୋନ୍ ନମ୍ବର ଦେବ। କଲସ୍ ମାନେ ଇଟା ଆମର୍ ଆଡ଼େ ଏନ୍ତା କଲସ୍ ହେସି। କଲସ୍ କେନ୍ତା ଦିଶୁଛେ ଯେ କମେଣ୍ଟ କରବ। ଆର୍ ଇଟା ଆମେ ଦୁକାନକେ ନେଇଦେମା। ବାପା ଜୁଗରେଇଛନ୍ ଇଟା ସବୁ। ଅଖଣ୍ଡ କଲସ୍ ସବୁ ଅଛେ ଇଟା।